ଦେଖିପାରୁଥିବ, ଇହାଦେ ଇଟା ଆମେ ଅଛୁ ଆମର କପାର ପ୍ଲଟ୍। ଇ ଯେନ୍ ପ୍ଲଟ୍ଟା ଅଛେ, ଇଟା ଆମର ସବୁଥିରୁ ଛୋଟ ପ୍ଲଟ୍। ଆଉ ବଡ଼ ପ୍ଲଟ୍ଟେ ଅଛେ, ତାର୍ ଟୋଟାଲ୍ 7 ଏକରର ପ୍ଲଟ୍। ଆଉ ଇ ଥର ଆମର କାଁ ହେଇଛେ, ଆମର ଗୁଟେ ଫ୍ୟାମିଲି ପ୍ରୋବ୍ଲେମଟେ ପଡ଼ଲା ଯେ, ତ ସେଥିର୍ଲାଗି ଆମେ ଆମର କପାକେ ଆମେ ଧ୍ୟାନ ଦେଇ ନି ପାରଲୁ। ଧ୍ୟାନ ନି ଦେଇ ପାରବାର୍ ଯୋଗୁଁ ଆମର କପା କାଁ ହେଲା, ବହୁତ ଲୋକ୍ ଆମରନୁ ବିଟ୍ କରି ସାରଲେନ। ଆଉ ସେମାନେ ଯତନ ପାତନ କରିଛନ୍, ସେମାନେ ଠିକ୍ ଅନ୍ ହୋ। ଆଉ ଦେଖ, ଆମେ ହୁଏତ ପଛରେ ରହିଯାଇଛୁଁ ଇହାଦେ। ବହୁତ ଲୋକର୍ ମାଇଣ୍ଡରେ କାଁ ହେସି ଭାବନା, ବହୁତ ଜଣେ ଲୋକ୍ କହେଲା ମତେ ଯେ ଚାଷ୍ରେ ଟିକେ ପଛରେ ରହିଗଲେ ମନୁଷ୍ୟର ଯେନ୍ ମନୋବଳଟା ଟିକେ ଭାଙ୍ଗି ଯାଏସି, ଆଗ୍କେ ତାର୍ ମାନେ କରି ନି ହୁଏ, ମନଟା ଭାଙ୍ଗି ଯାଏସି। ଆମର୍ ମାଇଣ୍ଡସେଟ୍ଟା ହେନ୍ତା ନିନ। ଆମର୍ ମାଇଣ୍ଡସେଟ୍ କେନ୍ତା ହେଇଛେ ଯେ ଆମର୍ ଇ ଯେନ୍ ପ୍ଲଟ୍, ଇ ଯେନ୍ ଚାଷ୍ ଅଛେ, ଇ ଚାଷ୍କେ ବେଟର୍ ବନାବାର୍ ଅଛେ। ଆଉ ଆମର୍ ଇ ସେଟା ଲୋକ୍ କାଁ କରସନ୍, ଚାଷ୍ କରସନ୍, ଚାଷ୍କେ ପହେଲା ଷ୍ଟାର୍ଟିଂ ଧ୍ୟାନ ଦେସନ୍, ମଝିରେ ଆଉ ଧୀରେ ଧୀରେ କରି ଲାଷ୍ଟ ତକ୍ ହେମାନେ ତାର୍ ମାନେ କନସିଷ୍ଟେନ୍ସିଲି ଭଲ୍ ହିସାବେ ଧ୍ୟାନ ନି ଦିଅନ୍। ଆମେ କାଁ କରମୁ, କନସିଷ୍ଟେନ୍ସିଲି ସବୁବେଲେ ଧ୍ୟାନ ଦେମୁ ଆଉ ଇ ପ୍ଲଟ୍କେ ଆମେ ବେଟର୍ ବନାମୁ। ଆଉ ଇ ପ୍ଲଟ୍କେ ବେଟର୍ ବନେଇ କରି ଆମେ ଆପଣମାନଙ୍କୁ ଦେଖେଇଦେମୁ ଯେ ଗୁଟେ ମନୁଷ୍ୟର ଯଦି ମନୋବଳଟା ଯଦି ଠିକ୍ ରହେଲା ବଏଲେ ମନୁଷ୍ କେତେବେଲେ ହାରିଛି? ଯେତେବେଲେ ନିଜର ମନୋବଳକେ ତୁମେ ହରେଇ ଦେଲ, ତ ସେତେବେଲେ ଆପଣମାନେ ହାରିଯିବେ। ମନୁଷ୍ୟର ମନୋବଳକେ କେତେବେଲେ ବି ନି ହରାବାର କଥା। ଆଉ ଇହାଦେ ବି ଇଟା ଟପ୍ ହିସାବେ ଇ ପ୍ଲଟ୍ଟା ହେବା। ଆଉ ଯେନ୍ ଆମର ଟୋଟାଲ୍ 6-7 ଏକର ଅଛେ ଯେ ସବୁ ପ୍ଲଟ୍ଟା ଟପ୍ ହିସାବେ ହେବା। ଇଟା ଆଜିର ଆମର ଇ ଇନଫରମେସନଟା ଏତ୍କି ଥିଲା। ଇ ଇନଫରମେସନରେ ମୁଇଁ ଆପଣମାନଙ୍କୁ ମେସେଜ୍ ଇ ଜିନିଷ୍ ଦେବାର୍ ଲାଗି ଚାହୁଁଛେ କି ଯେ ଆପଣମାନେ ଚାଷ୍ରେ ହୁଏତ ପଛରେ ରହି ଗଲେ ବି ଆପଣମାନେ ଆପଣମାନଙ୍କର ମନୋବଳକେ କେତେବେଲେ ବି ନି ହରାବେ, ସବୁବେଲେ କନସିଷ୍ଟେନ୍ସିଲି ଆଗ୍କେ ଯିବାର୍ ଲାଗି ଚାହିଁବେ। ଆଉ ଆପଣଙ୍କର ନଲେଜ୍ ଯିଏ ଆପଣମାନଙ୍କର ଜହ ଜାଣିଛେ, ତାଙ୍କର ମାନଙ୍କରନୁ ଶିଖିକରି ଆପଣମାନେ ନିହାତି ଭାବରେ ଚାଷ୍କେ ଇମ୍ପ୍ରୁଭ୍ କରବାର୍ ଲାଗି ଚାହିଁବେ। ତ ଆମର ଇ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ଆଉ ଇନଷ୍ଟାଗ୍ରାମରେ ଦେଖୁଥିଲେ ଫଲୋ କରିଦେବ।